କା ବୋଇଲେ ନନ୍ଦ ତନୁଜ, କି କାର୍ଯ୍ୟେ ସୁମରିଲ ମୋତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଜାଣୁ ନାହିଁ କି? ନାହିଁ, ନାହିଁ। ଏ ରଙ୍ଗା ଅବତାର ଯହିଁ ପାଇଁ କି ଲୋ ଗୋପାଳୁଣୀ ତୁଲେ ମୁହିଁ। ଆଗୋ କରି ନାହିଁ ରାସ ଆଜ ଯାଏ ବଶ୍ୟ। ସଜନୀ ଗୋ, ହେଲେ ଗୋପୀମାନେ, ଗୋପୀମାନେ। ହଇ କି ଦୂତୀ ସଜନୀ। ହଇ କି କଳାକାନୁ ବାପ ଧନ। ଯେତେ 16 ସହସ୍ର ଗୋପ ନାରୀ ଅଛନ୍ ଧନ, ହଁ। କେହି ବି ମତେ ନାଇଁ ଚିହ୍ନି ବୋଲି କହେସନ୍ ସୁନା। ଦେଖୁଛ ଗୋ, ପିଲାକେ ନାଇଁ ଚିହ୍ନି ପରେ। ହଁ, ହଁ, ହଁ। ମା, କାନ୍ତି ଲାଗି ହେନ୍ତା କହେସନ୍ ଯେ? ଦୂତୀ, କାଲି ଯେତେବେଲେ ଯମୁନା କୂଲେ ମୋର୍ ମାଇକେ ଦେଖିଛେ ଧନ, ହଁ। ସେ ବେଲୁ ମୋର୍ ମନ୍ ଆଉ ଠିକ୍ ନାଇନ। ଆଚ୍ଛା। ଆଗୋ ଏଥୁକୁ ଉପାୟ କର ବହନ, ମନେ ସୁମରି ବିଧାତା ବଚନ। ଇ ମାଇ ମନ୍ଦେ ମଦେ ହତି କହନ୍ତି ଦୂତୀ। ଆର୍ କହ କାହା ପାଚେ ବୋଲୁଛ ମତି ଗୋ, ତା ପାଚକୁ ଯିବି ମୁହିଁ। ଇ ମା କହିବି ବଚନ ମୋହିବି ତା ମନ, କଳାକାନୁ ବାପ ଧନ ଗୋ। ଆଣି ତୁମକୁ ଦେବି ଭେଟାଇ ଗୋ ମୋହନ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000, ତା ମଧ୍ୟେ ରାଧିକା ବଡ଼େ ସୁନ୍ଦର। ବୋଲ। ବିଶେଷ ଅଟେ ସେ ରାଜଦୁହିତା। ମୁସ୍କିଲ ହେଇଗଲା। ତା ପାଶକୁ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତନୟ। ଏତେ ବୋଲି ହରି ଦୂତୀ କର ଧରି, ସଜନୀ ମୋର ଦୂତିକା ଗୋ। ହେଲା ଯାଇ ତୁ ଭେଟାଇ ଦିଅ ଗୋ ସଜନୀ। ଦୂତୀ ଗୋ। ଯେ କାଁଥିର୍ ଲାଗି ଡାକଲ ବୋଲୁଛ? ଦେଖ ତ ପିଲା, ତୁମର ଡାକ ଶୁନି କରି ମୁଇଁ ଘରୁ ତରସର ନର ଯାଉଛେ ନା କେଁ ଗୋ, ଏ ପଚର। ଆଗୋ ଧନକେ ମୁଇଁ ଦେଖଲା ଦିନୁ ଗୋ। ଏ ବୁଆ, ତୁଇ ବି ଏନ୍ତା ବି ହେଇଗଲୁ ନା କେଁ? ସୁନାକେ ମୋର୍, ମାଇକେ ମୁଇଁ, ରାଧାକେ ମୋର୍ ଦେଖଲା ଦିନୁ। ଧନକେ ମୁଇଁ ଦେଖଲା ଦିନୁ ଗୋ। ଆହା। ସୁନାକେ ମୋର୍, ମାଇକେ ମୁଇଁ, ରାଧାକେ ମୋର୍ ଦେଖଲା ଦିନୁ। ବୁଆ, କେନ୍ତା ଲାଗୁଛେ ବୁଆ? ମୋର୍ ତ ପାସରା ନାଇଁ ଯାଏ ଇ ମୋର ମନୁ ଗୋ। ରାଧାକେ ମୁଇଁ, ମାଇକେ ମୋର୍, ସୁନାକେ ମୁଇଁ ଦେଖଲା ଦିନୁ। ଦୂତୀ ଗୋ, ଆଗୋ ସୁନା ଗୁରି ମୋର୍ ଗୋ ପର ଚାନ୍ଦ ଗୋ, ତାହାର ବିନା ଲାଗୁଛେ ଅନ୍ଧର, ତାହାର ବିନା ଲାଗୁଛେ ଅନ୍ଧର। ଦୂତୀ, କେନ୍ ଅଛ? ତୋତେ କାଜେ କାମୁଡୁଛୁ ବୋଲଛେଁ। ମାଏପର କଣା। ଦୂତୀ ଗୋ। ଓଏ, ତୋର୍ ଆଡ଼େ ଏନ୍ତା ଏନ୍ତା କରସି। ଗୁଟେ ଶ୍ଲୋକ ଅଛେ ଧନ। କାଣା? ବରମେକ ଗୁଣେ ପୁତ୍ର ନ ଚ ମୂର୍ଖ ସତ୍ୱରପି। ଆଚ୍ଛା। ଏକ ଚନ୍ଦ୍ର ତମ୍ବ ହୋନ୍ତି ନ ଚ ତାରା ଗଣ। ଏ ରାଧା ବି ମୋର୍ ନୁ ବି ସୁନ୍ଦରୀ ଦିଶୁଥିଲା ହେ। ଏକ ଚନ୍ଦ୍ର ଆଲୋକ ହୋଇ ଅନ୍ଧାରକୁ ନାଶେ, ଲକ୍ଷ ଲକ୍ଷ ତାରା ଥାଇ କି ହେବ ଆକାଶେ। ଯେନ୍ତା ଗୁଟେ ଚନ୍ଦ୍ରମା ଉଦଲେ ଗୋ ଧନ, ପୁରା ଅନ୍ଧାରକୁ ନାଶ କରିଦେସି, ସେହିପରି ଲକ୍ଷ ଲକ୍ଷ ତାରା ଥିଲେ କିଛି ଲାଭ ନାହିଁ। ସେହିପରି ଧନ ଚନ୍ଦ୍ରମା ପରି ତାଙ୍କର ମୁହଁ ଝଟକି ଉଠୁଥିଲା। ଏ ବୁଆ। ଆଗୋ ସୁନା ଗୁରି ମୋର୍ ଗୋ ପର ଚାନ୍ଦ ଗୋ, ତାହାର ବିନା ଲାଗୁଛେ ଦିନ ଧରି ଦୈବ ଗଢ଼ିଛେ ଗୋ, ବିଧାତା ଗଢ଼ିଛେ। ଦୂତୀ, ଏ ଧନ ଝଟକି ଯାଉଛେ ଚନ୍ଦ୍ରମା ଠାନୁ ଗୋ। ରାଇକେ ମୁଇଁ, ମାଇକେ ମୋର୍, ରାଧାକେ ମୋର୍, ଧନକେ ମୁଇଁ, ରାନୀକେ ମୋର୍, ସୁନାକେ ମୋର୍ ଦେଖଲା ଦିନୁ। ଦୂତୀ ଗୋ, ଆଉ ଦିନେ ଯେତେବେଳେ ଯମୁନା କୂଲେ ଦେଖିଥିଲି ଧନ, ଯମୁନା କୂଲେ। ତାଙ୍କର ସାଙ୍ଗସାଥି ମେଲେ ଯାଉଥିଲେ। ଆଚ୍ଛା। ଇନ୍ଦୁରେଖା ଚିତ୍ରାଙ୍କର ସହିତ ଯେତେବେଳେ ଯାଉଥିଲେ, ବିଶାଖାଙ୍କ ସହିତ, କେନ୍ତା ଭାବରେ ଯାଉଥିଲେ କେନ୍ତା ଜାଣିଛ? ଭାବରେ ଯାଉଥିଲେ? ଇ ଦୁଇ କାନେ ଦୁଇ ଫସିଆ ଗୋ, ଦୁଇ କାନେ ଦୁଇ ଫସିଆ ଗୋ, ଦୁଇ ଖାକେ ଦୁଇ ଗରିଆ। ମୋର ମାଇ କାନେ ନାକେ ସୁନା ଗୁନା ମାନେ ପିନ୍ଧିଥିଲେ ଗୋ ଦୂତୀ। ଆର୍ କାଣା କରିଥିଲେ ଜାନିଛ? କାଣା କରିଥିଲେ? ଜୁରା ଗରିଆ ଧରଲି ଆର୍ ଯମୁନା କୂଲକେ ପାଏନ୍ ଆନି ଯାଉଥିଲେ। ଆଚ୍ଛା। ଆର୍ କେନ୍ତା ଚାଲି ଯାଉଥିଲେ ଜାନିଛ? ଚାଲି ଯାଉଥିଲେ? ମୋର ମାଇ ରାଜହଂସ ପରି ଚାଲି। ଏ, ଛାଡ଼ି ଦେ। ରାଜହଂସ ଯାଉଛି। କରି ମୋର ମାଇ ରାଜହଂସ ପରି ଜୁରା ଗରିଆ ଧରଲି ଆର୍ ପାଣି ଆଣି ଯାଉଥିଲେ ଗୋ। ମା ଗୋ, ଭଗବାନ ତତେ ଭଲେ ରାଜହଂସ ନାଇଁ କଲା ରେ, ତୋର ଲେଞ୍ଜକେ ନେଲେ ବିଟ୍ ବିଟ୍ କରଥିତେ। ଏ ମା, ଆମେ ଯଦି ଏନ୍ତା ପରେ ତାର ମାଇ ଚାଲି ଯାଉଥିଲା। ଆର୍ ତାପରେ ଆର୍ କାଣା ହେଲା ପିଲା? ତାପରେ କାଣା ହେଲା? ହଁ। ଆଜ୍ କିଛି ନାଇଁ, ନାଇଁ। ଓଏ। ଆଚ୍ଛା, ଠିକ୍ ହଉ, ଦେଖାଯାଉ। ଆଗୋ ଏତେ ଦିନ ବଜେ ନାଇଁ ଆନି ଦେଲେ ଗୋ, ନାଇଁ ଆନି ଦେଲେ। ଘଣ୍ଟା ଭିତରେ ତୁଇ ନାଇଁ ଆନି ଦେଲେ ଗୋ, ନାଇଁ ଆନି ଦେଲେ। ଏ ଧନ ମୋହରା ଖାଇମି ସତେ ତାର ବିନୁ ଗୋ। କେନ୍ ବାଟ? ଓରେ ବେଡ଼ି, ହେ ପିଲାକେ ସମଲା ବଏଲା କେ ତୋର ଭାଗ କେ ଫାପଡ଼ି ଝାଞ୍ଜରି ହଉଛୁ। ତୁଇ ବି ତ ମନେ ସେ ବେମରିଆ ମନକର ସମଲା, ସମଲା କରୁଛୁ, ମୁଇଁ ଡରି। ମୋହରା ଖେଦେମି ତାହାର ବିନୁ ରେ ବୋଲୁଛେ ଯେ, ମୋହରା କେ କରି ଲାଗିଛନ୍ ଘନ୍ ମାରୁଥିଲା ନା, ଇ କଂକ୍ରିଟ ରାସ୍ତା ଦି ଯଦି ପଡ଼ିଗଲା ବେଲେ ପିଲାର ମୁଡ ମୁଡା ଫାଟି ଯିବା, ତୁଇ ଧରି ଆନିଛୁ, ତୁଇ ଫସବୁ। ମତେ ସମଲା ହବା ଲାଗେ ସେମାନେ। ମୁଇଁ ଯେ କିରା ଝିରା ସମିଗଲା ବୋଲି ମୁଇଁ ଫପରା ଝାଞ୍ଜରା ହଉଛେଁ। ଧନକେ ମୁଇଁ, ମାଇକେ ମୋର୍, ରାଧାକେ ମୁଇଁ ଦେଖଲା ଦିନୁ। ଦୂତୀ, ସେ ମୋର୍ ରାଧା ମାଇକେ ପାଇବା ଲାଗି ସୁନା ମୁଇଁ ତମକୁ ଡାକିଛେ ସଜନୀ। ହଁ। ଯ ମୋର୍ ମାଇକେ ଆନିଦେବ ଦୂତୀ। ଯେନ୍ କଥାବାର୍ତ୍ତା କହୁଛି ଯେ ପିଲା, ମୋର୍ ଦେହ ମୁଡେ ଏନ୍ତା କଥାବାର୍ତ୍ତାକେ ସୁହା ନାଇଁ। କେଁ ହେଲାନି ଗୋ? ମା। ତମେ ଏଖା ମୋର୍ ସାହା ଭରସା ସଜନୀ। ସେ ଚଲଲା କଥା ତ କହୁଛେ ଗୋ। ତମେ ଏଖା ମୋର୍ ସାହା ଭରସା। ତମେ ନି କହେଲେ ଆଉ ମୋର୍ କଥା କିଏ କହେବା ଗୋ ସଜନୀ? ଯ ଧନ, ଯ ରାନୀ, ମୋର୍ ମାଇକେ ଆନିଦେବ ଯ। ହଏ ଗୋ ବାବୁ, କହେଲେ କହେଲା ବଲବ ପିଲା, ନାଇଁ କହେଲେ ମୁହଁ ଫୁଲାବ। ଶୁନ ମୋର୍ ଗୁଟେ କଥା। ହଁ। ହେ ରାଧାକେ ମୁଇଁ ମକର ବଲସି ରେ। ମାଙ୍କଡ଼ ବଲସୁ। ମକର ବଲସି। ଆରେ ହେ ରାଧାକେ ମୁଇଁ ସମକଟା ବଲସି। ରେ କଟା ବଲସି, ହେ। ସମକଟା ବଲସି ରେ ଥୋତ କବ। ହେ ରାଧାକେ ତ ଗଜା ମୁଙ୍ଗ, ଗଜା ନାଚନା, ଗଜା। ଆରେ ହେ ରାଧାକେ ସାଙ୍ଗ ମକରକେ ମୁଇଁ କାଁ ବୋଲି କହେତି ପିଲା? ସାଙ୍ଗ ମକରକେ ଯଦି ଏନ୍ତା କଥା ନାଇଁ କହେବ ସଜନୀ, ଅଚିହ୍ନା ଜନା ଲୋକନେ କଥା ଲାଗବା ଲାଗି ଲାଜ ଲାଗ୍ସି ନାଇଁ କେଁ ବବା? କଥା ତ ହେଇ ନି ପାରୁ। ତମର ଆଡ଼େ ଚଲସି ସାଙ୍ଗ ମକର କେନ୍ତା କଥା କହବାଟା। ଓରେ ବାବୁ, ପହଲେ କହଲା ବେଲକୁ ତୋର ତୋ ମା ଅଛେ, ବୁଆ ଅଛେ, କକା ଅଛେ, କାକି ଅଛେ, ଅଜା ଅଛେ, ଦଦା ଅଛେ, ବହୁ ଅଛେ, ବଡ଼ ମା ଅଛେ, ତୋର ଖାନଦାନ ଭରିଛନ୍। ଏ ଦେ ଉସ୍କଲେ ନା। ଇ କଥା ଶୁନଲା କେ ତାର ଖାନଦାନୀ ବି ଭାଗି ଯାଉଛେ। ତାହେଲେ ସଖା। ଇ ଲୋକକେ କହେ ତୁ ଯେ କେନ୍ ବାଟର କାଣି ଛୁଟି ଗୋଟେ ଯୁଗାଡ଼ କରିଦେ। ଇ ମୁଇଁ ପରର ପରପରାର ଭାଙ୍ଗି ବକେ ବାଗଧରା, ରାତିର 4 ବାଜଲା ନା, ଆର୍ କେନ୍ ମାଇକିନାକେ ଉଠେଇ ଯିମି ଇଟା? ଇଟା ମାରଖିଆ ଚଲନ୍ ନାଇଁ ସେ। ଯ ସଜନୀ, ଯ ମୋର୍ ମାଇକେ ଆନିଦେବ, ଯ। ଦରକାର ନାଇଁ। ଇ କଥା କହିଥିଲେ ତ ମୁଇଁ ଦୁଇ ହାତ ଖସରି ଦେଇଥିଲି। କାଁ ବୋଲছি ଆଗୋ? ମତେ ଆଣିଦେ, ଆଣିଦେ ଦୂତୀ। ନଳିନୀ ନନ୍ଦିନୀ ସେ ବିଦୁମୁଖୀ ଗୋ, ସେ ବିଦୁମୁଖୀ। ମତେ ଆଣିଦେ, ମତେ ଆଣିଦେ, ଆଣିଦେ ଦୂତୀ। ଦୂତୀ ଗୋ, ନଳିନୀ ବଳନ୍ତି ପଦ୍ମ, ପଦ୍ମରୁ ଜନ୍ମ ହେଲେ ସେ ମୋ ରାଧା ମାଇ। ଆଉ ସେ ରାଧା ମାଇ ବିନା ମତେ ଖାରି ହିଁ ଲାଗି ଯାଉଛି। ମୁଇଁ ହେଲେ କେଁ କରମି କହ ଗୋ ମା? ଆଗୋ କନକପୁର ଯାହାର ଗୋ ଦୂତୀ ତାରି ଦୂତ ଭଣ୍ଡାର। କନକପୁର ଯାହାର ଗୋ ଦୂତୀ ତାରି ଦୂତ ଭଣ୍ଡାର। କନକ ବୋଲନ୍ତେ ସ୍ୱର୍ଣ୍ଣକୁ, କନକ ବୋଲନ୍ତେ ମୃଗକୁ। ସ୍ୱର୍ଣ୍ଣପୁରୀ ଲଙ୍କା ହେଲା ରାବଣେଶ୍ୱରଙ୍କର, ରାବଣେଶ୍ୱରଙ୍କର ରିପୁ ହେଲେ ରାମଚନ୍ଦ୍ର। ରାମଚନ୍ଦ୍ର। ରାମଚନ୍ଦ୍ରଙ୍କର ପ୍ରିୟ ଭକ୍ତ ହେଲେ ହନୁମାନ। ହନୁମାନ। ତ୍ରେତୟା ଯୁଗରେ ରାମଚନ୍ଦ୍ର କଥା ଦେଇଥିଲେ ବୋଲି ସେହି ହନୁମାନ ଦ୍ୱାପର ଯୁଗରେ ଚନ୍ଦ୍ରସେନା ରୂପେ ଜନ୍ମ ହେଲେ। ଜନ୍ମ ହେଲେ। ଆଉ ସେ ଚନ୍ଦ୍ରସେନା ପତ୍ନୀ ବିନା କେନ୍ତା ଲାଗୁଛେ ଜାଣିଛ? କେନ୍ତା ଲାଗୁଛେ ବୁଆ? ଆଗୋ କଥା ମୋର ମାନ ଗୋ, ଆଗୋ ପ୍ରାଣ ଧନ। ଆଗୋ କଥା ମୋର ମାନ, ଆଗୋ ପ୍ରାଣ ଧନ। ଭୟ ନାହିଁ ସତେ ମୋହର ମତି ଗୋ, ମୋହର ମତି। ମତେ ଆଣିଦେ, ମତେ ଆଣିଦେ, ଆଣିଦେ ଦୂତୀ। ଆଗୋ ଦୂତୀ, ଗୋପପୁରେ ଗୁଟେ ନେ, ଦୁଇଟା ନେ ଧନ, ଆଠ ଆଠଟା ଦୂତୀ ଅଛନ୍। ଆଠଟା ଦୂତୀ ମାନଙ୍କର ନାଁ କେ କହେବ? ସେ ଆଠଟା ଦୂତୀ ମାନଙ୍କର ନାଁ କେତେ କହେବ, କହେବ, ସେମାନେ କାଣା ସେବା କରୁଥିଲେ ଯେ କହେବ। ତାଙ୍କର ମଧ୍ୟରୁ କେନ୍ ଦୂତୀ କୃଷ୍ଣଙ୍କର ପାଖକେ ଆସିଛ, ଇଟା ତ କହେବ, କହେବ। ଆଗୋ କେଉଁ ମାସ କେଉଁ ବାରଟି ପୁଣ, କେଉଁ ତିଥି ଥିଲା କହ ବହନ। ଆଗୋ କେଉଁ ନକ୍ଷତ୍ରଟି ଥିଲା କୃଷ୍ଣଙ୍କ ପାଶରେ ଗୋ ପ୍ରବେଶ ହୋଇଲ, ଏ କଥା କହିବ ଭାଲା ଦୂତୀ ସହି। ନହେଲେ ପଲେଇବ ଭାଲା। ଆଗୋ ମୂର୍ଖର ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ ହୁଏ। ଅତି ମୂର୍ଖ ଆଗେ କହିଲେ କି ହେବ ସାତ କାଣ୍ଡ ରାମାୟଣ। ସଜନୀ ଗୋ, ମୂର୍ଖ କି ପଢ଼େ ପୁରାଣ। ଆଗୋ ଇ ଉଲୁକା ପେଚାର ଗତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ। ଉଲୁକା ପେଚାର ଗତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ। ରାତ୍ର ଥାଏ କାକ ସ୍ନାନ କରଇ, କରଇ ବିଶ୍ରା ଭୋଜନ। ଉଲୁକା ତେରେ ବେଲେ ବାନ୍ଧୁଛେ ରେ ବୁଆ। ଇ ବାନ୍ଧୁଛେ ରେ ଦିନ ବେଲେ କାଁ ସୋର ପାଏବା? ନାଇଁ, ନାଇଁ, କିଛି ସୋର ନାଇଁ। କି ଗାଁ ତି ଭାଗବତ କରୁଛନ୍ ବୋଲି, କି ଦଣ୍ଡନାଟ ହଉଛେ ବୋଲି ଜାନବା? ନାଇଁ, ନାଇଁ, ନାଇଁ। ଉଲୁକା ବେଚାର ଗତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ। ରାତ୍ର ଥାଏ କାକ ସ୍ନାନ କରଇ, କରଇ ବିଷ୍ଠା ଭୋଜନ। ହେ ରାତିର୍ 3 ବଜେ ଯଦି କୁଆ ପେନ୍ ଗାଧବା ବୋଇଲେ ହେ କୋଏଲି ହେବା କେଁ? କାଣା ହେବା? ହେ ରୋଡ ତରାଲ ଗୋ ତ ଫାଷ୍ଟ ଖାଏବା। ଆଗୋ ବାଘ କି ଖାଇବ ପାଚଲା କଦଳୀ, ଘୁଷୁରି ଖାଏ କି ପାନ। ବନର ବିରାଡ଼ି ବୈଷ୍ଣବ ହୋଇଣ ସଭାରେ କରୁଛି ଜ୍ଞାନ। କାହିଁ କାଞ୍ଚ, କାହିଁ ମଣି, କାହିଁ ଘୁଡ଼ା ମୁତ ପଇଡ଼ ପାଣି। ଆଗୋ ବାଘ ଆଗେ ଛେଲି, ଆସୁ ଆସୁ ପେଲି, ମୂଷା ବିରାଡ଼ିକୁ ଚିହ୍ନିଲୁ ନାହିଁ। କେନ୍ଟା ବାଘ, କେନ୍ଟା ଛେଲି? ମୁଇଁ ତ ଛେଲି ପାରେ ମନୁ। ଯେନ୍ତା କଲି ଲାଗଲେ 7 ଦିନ 7 ରାତ ହେଲେ ବି ଡଣ ନାଇଁ ସରେ। ତମକୁ ଜାଣା ପଚରେଛୁଁ, ଗୋପପୁରେ ଅଷ୍ଟଦୂତୀ ଅଛନ୍, ଅଷ୍ଟଦୂତୀର ନାଁ କହେବ। ତାହେଁ ସେମାନେ କାଣା ସେବା କରସନ୍ ସେ କଥା ବି କହେବ। ତାଙ୍କର ମଧ୍ୟରୁ କେନ୍ ଦୂତୀ କୃଷ୍ଣଙ୍କର ପାଖକେ ଆସିଛ, ଆଉ ଯେନ୍ ଦିନେ ଆସଲ, କେନ୍ ମାସର କେନ୍ ବାର ଥିଲା, କେନ୍ ବାର ଥିଲା, କେନ୍ ତିଥି, କେନ୍ ନକ୍ଷତ୍ର ଥିଲା ଯେ କୃଷ୍ଣଙ୍କର ପାଖକେ ଆସିଛ ଯେ, ଇ କଥା ଟିକେ କହ। ଆଗୋ ଇ ଦୂତୀ କା ବୋଇଲେ ଆଏ ମୋହନ, ଇମା କହୁଅଛି ଅଷ୍ଟ ଦୂତୀର ନାମ। ଆଗୋ ଅରୂପା ଦୂତୀ ଯେ ସ୍ୱରୂପା ଦୂତୀ, ଆଗୋ ଜ୍ଞାନ ରୂପା ଦୂତୀ ଜ୍ଞାନ ଦିଅନ୍ତି। ଇମା ଗୋ ପ୍ରେମ ରୂପା ଦୂତୀ ମା ପ୍ରେମ କରନ୍ତି। ଆଗୋ ଚମ୍ପକଲତା ଦୂତୀ ଗୋ ଚନ୍ଦନ ଛେରା ଦିଅନ୍ତି। କେନେ ଛେରନ୍ତି? ଚନ୍ଦନ ଛେରା ଦିଅନ୍ତି ବୋଲଛେ। ଇମା ଇ ପୁଷ୍ପଲତା ଦୂତୀ ପୁଷ୍ପ ବିଛାନ୍ତି। ଆର କୃଷ୍ଣ ରୂପା ଦୂତୀ କୃଷ୍ଣ ସାଙ୍ଗେ ଥାନ୍ତି ଗୋ, ସେବା କରନ୍ତି ରାତ୍ର ଦିନ। ତୁମର ଲାଗି ମୁଇଁ ରାତ ଦିନ ତୁମର ହାତ ଗୋଡ଼ ଆଙ୍ଗୁଠ ମୁଡୁକେ ମୁଇଁ ଚିପକି ଆନୁଥିସି, ତୁମର ସେବା କରୁଥିସି। ଆରେ ଇ ଲଳିତା ଦୂତୀ ଆସିଛଇ ଗୋ ମାଧଇ, ମତେ ଡାକିଲ କି ପାଇଁ? ଏନ୍ତା କରି ଗୋପପୁରେ ଆଠଟା ଦୂତୀ ଅଛୁଁ। ଆଠଟା ଦୂତୀ ଭିତରେ ସାତଟା ଦୂତୀ ସାତଟା ଲୋକର ସେବା କରସନ୍। ମୁଇଁ ହେଲି ସ୍ୱୟଂ ଦୂତୀ, ରାଧା କୃଷ୍ଣଙ୍କର ପାଦରେ ମୋର ମତି। ବୁଝିପାରଲ? ଓହୋ, ରାଧା କୃଷ୍ଣଙ୍କର ସେବା କରସ। ହଁ। କେନ୍ ମାସ ଥିଲା? କାର୍ତ୍ତିକ ମାସ ଥିଲା। କେନ୍ ବାର ଥିଲା? ସୋମବାର ଥିଲା। କେନ୍ ତିଥି ଥିଲା? ପ୍ରତିପଦା ତିଥି ଥିଲା। କେନ୍ ନକ୍ଷତ୍ର ଥିଲା? ସ୍ୱାତି ନକ୍ଷତ୍ର ଥିଲା। ବୋଇଲେ ଆମର ଦୂତୀ ନ ସଖା। ହଁ, ଦୂତୀ ନ ସଖା। ମୁଇଁ ବି ନାଇଁ ଛାଡ଼େ, ଗୁଟେ ପଚରାମି। ଏ ମା, ପଟକା ପୁଟକି ହେବ? ହେଁ? ଯ ନ ସଜନୀ, ଯ ନ। ଯ ମୋର୍ ମାଇ କେନ୍ ଦେବ ଯ। ରେଡି ତ ନାଇଁ ହେଇଥି ପୁତା, ଉଠେଇ ଦେନି। ଆରେ ଏଇ ଛେ କେନ୍ତା କରବା? ଆରେ ଏ ଭଟକାଟା ଲାଗୋ ରେ, ଫଟକାଟା ଲାଗୋ, ଲାଗୋ, ଲାଗୋ ରେ, ଲାଗୋ। ଆଗୋ ଦୂତୀ ଆଜ ରାତି। ଆଗୋ ଦୂତୀ ଆଜ ରାତି। ରାଧା ପ୍ରୀତି, ରାଧା ପ୍ରୀତି। ରାଧା ପ୍ରୀତି ନୋହି ଲାଗୋ, ଆଗୋ ଦୂତୀ ଆଜ ରାତି। ଆଗୋ ଦୂତୀ ଆଜ ରାତି। ରାଧା ପ୍ରୀତି, ରାଧା ପ୍ରୀତି, ରାଧା ପ୍ରୀତି, ରାଧା ପ୍ରୀତି, ରାଧା ପ୍ରୀତି ନୋହି ଲାଗୋ, ଆଗୋ ଦୂତୀ ଆଜ ରାତି। ରାଧା ପ୍ରୀତି ନୋହି ଲାଗୋ, ରାଧା ପ୍ରୀତି ନୋହି ଲାଗୋ, ଆଗୋ ଦୂତୀ ଆଜ ରାତି। ଶେଯ କରି ମୁଁ ଶୁପାତି, ଶେଯ କରି ମୁଁ ଶୁପାତି, ଜାଳିଲି କର୍ପୂରବତୀ, ଶେଯ କରି ମୁଁ ଶୁପାତି। ଶେଯ କରି ମୁଁ ଶୁପାତି, ଜାଳିଲି କର୍ପୂରବତୀ, ଶେଯ କରି ମୁଁ ଶୁପାତି। ରାତି ଯାକ ଉଜାଗରେ, ରାତି ଯାକ ଉଜାଗରେ, ରାତି ଯାକ ଉଜାଗରେ, ରାତି ଯାକ ଉଜାଗରେ, ଦେଖରେ ସିପାହୀ ଲାଲ, ଆଗୋ ଦୂତୀ ଆଜ ରାତି ରାଧା ପ୍ରୀତି। ରାଧା ପ୍ରୀତି, ରାଧା ପ୍ରୀତି, ରାଧା ପ୍ରୀତି, ରାଧା ପ୍ରୀତି, ରାଧା ପ୍ରୀତି ନୋହିଲା ଗୋ, ଆଗୋ ଦୂତୀ ଆଜ ରାତି। ଯ ଦୂତୀ, ଯ, ମୋର୍ ମାଇକେ ଦେବ ଯ। ହଇ କି ଦୂତୀ ସଜନୀ। ହଇ କି କଲାକାନୁ ବାପ ଧନ। ଯ ଧନ, ସେ ମୋର୍ ମାଇ ବିନା ମତେ ଅଧୁରା ଅଧୁରା ଲାଗୁଛି। ମୋର୍ ମାଇକେ ଆନିଦେବ ଯ। ସେ ଗୁଟେ କଥା। ଯିମି। ତମେ ଜାଣା ବୋଲବ ସେଟା ଦେମି ସଜନୀ, ମୋର୍ ମାଇକେ ଆନିଦେବ ଯ। ବୋଇଲେ ଗୋଟେ କଥା, ସେ କଥା। ଯେନ୍ ମନ୍ଦିରଟା। ଯେନ୍ ଘର୍ କି ଯେନ୍ ମିସ୍ତ୍ରୀ ଗୋଟେ ଘର୍ କି ମନ୍ଦିର ନାଇଁ ବନେଇଥିସି, ଯେନ୍ କାରିଗର ଭଲ୍ ନାନୀ ବନେଇଥିବା, ଯେନ୍ତା ହେ କାରିଗର ନାନୀ ରହେସି, ଓ ଭଲ୍ ଘରଟେ ବନେଇଛେ ଗା, ଭଲ୍ କର୍ ମନ୍ଦିରଟେ ଚିତ୍ର ବନେଇଛେ ଗା ବୋଲେ ନାନୀ ରହେସି। ହେନ୍ତା ପିଲାର କାମ କବାର୍ କରବ ବୋଲେ ତମର ଫେର୍ ନା ଥିବା। ଏଲେ ଗଲେ ମଡ଼ ଫୁଟେ, କପଡ଼ା ହାତେ, ବଡ଼ମା ବାରି ଚୁମି ତମକେ ଦେଖେ। ନା ରେ ବକ୍ର, ଯେ ତମର ଘରେ କିଏ କିଏ ଅଛନ୍ କେଁ? ମୁଇଁ ଏତେ ରାତି କିଏ ଥିବେ ନା? ତମେ କିହେ ନାଇଁ ନ ବୋଇଲେ ରେ ମକର, ମୁଇଁ ତମକେ ଗୁଟେ କଥା କହେମି ବୋଲଛେଁ। ଏତେ ସାରା ଲୋକ ବାକ ବସିଛେ, ତମେ ଆସଲେ ଏକା ପଲେଇ ଯାଏସନ୍, କାଁ ହେଲା? କିଏ ରେ? ଏତେ ଲୋକ ବସିଥିଲେ ଯେ। ସବୁ ତଲ୍ ଝୁମୁଥିଲେ, ଯାହା ବନି। କାଇଁ ଲୋକ ଝୁମବ? ତମେ ଯା ଶୋଇଯିବ, ଘରେ ଯା ଶୋଇବ ବନି। ଯେ ଶୁନ, ଗୁଟେ କଥା କହେମି ବୋଲଛେଁ। କାଏ କଥା? କହେମୁ କେଁ? ସେ କଥା ତ। କହ, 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 କହ। ହୋ ବଲସ କହ। ନାଇଁ ବୋଇଲେ, ଆମେ କେତେବେଲେ ଆମର ମେନ୍ୟୁ ରେ ହୋ, ହୋ, ନେଲେ। ସଙ୍ଗାତ ବଲସ କହ। ବୋଇଲେ ଆମେ କେତେବେଲେ ତୁଇ ତା ବି ବଡ଼ା ବୋଲି ଯାଉଛୁ ନା, କେତେବେଲେ ମାର ବି ଲାଗେ ଆମେ। ଇ ମାଇ ଦୂତିକା ପହିଲା ଶୁଣଲ ସହି, ଆଗୋ ଇ ଗୁପତର କଥା ଏ କହୁଛି ମୁହିଁ। ମକର, କଣେ କଣେ କହ, ମୋର କାନ୍ତରେ ଖାଏ କହ। ଇ ମାଇ ମତେ ପେଚିଛନ୍ତି ନନ୍ଦ ନନ୍ଦନ। ଇ ତୁମ ଠାରେ ତାଙ୍କର ବଲିଛି ମନ ମା, ସେ ତ ପୁରୁଷ ଭ୍ରମର। ଇ ପିଲା। ଆଗୋ ହେ କୃଷ୍ଣ ଚନ୍ଦ୍ର ସାଙ୍ଗେ ବିହରିବ ରଙ୍ଗେ। ବିହରିବ ରଙ୍ଗେ। ଇ ମାଇ କୃଷ୍ଣ ଚନ୍ଦ୍ର ସାଙ୍ଗେ ଗୋ ବିହରିବ ରଙ୍ଗେ। ସଜନୀ ଲୋ, ଦେଖ ତ ପୂର୍ବ ଭାଗ୍ୟ ଥିଲା ତୋର। ତମକୁ ଲାଜ ସରମ ନାଇଁ ଲାଗେ ରେ? ମୁଁ ଏଇଟା ଲାଜ ସରମର କଥା କେମା, ଦେଶ ଦୁନିଆ ଚଲଲା କଥା, ପରର ପିଲା ପରର ଟୁକି ତ ଭଗବାନ ଲେଖି ଦେଇଛେ ଛାତି ତଲେ। ଯେ ତୁମେ ଜାଣିଛ କି ନି ମୋର ମକର ଗୋଟେ ବିବାହିତ ନାରୀ ବୋଲି? ଇ ବିଆ ହେଲା ଲୋକ ଶୁନେ କରବାର ନା। ଛି! ମନା ପିଲା ଏକା ମାତ୍ର। ଖେତି ପିତି ଘରର ପିଲା। ଆଗୋ ରାଧିକା ମଇନେ ବାଇକି ହେଲୁ। ଆଗୋ ହେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ନେ ଗୋ, ଇଟା କେନ୍ତା କରି ପାପ କଥା? ହେ, ଭଲ୍ କଥା କହି ଆସିଛେ। ନେ ଗୋ, ଏ, ଇଟା କେନ୍ତା? ହେ, ବେଶର୍ମି, ହେଟା ଭଲ୍ କଥା କହି ଆସିଛନ୍। ଅଲାଜୁକ୍ ଯେନ୍ ମାଇଝିକେ ଲାଜ୍ ନାଇଁ, ସରମ୍ ନାଇଁ, ଇଜ୍ଜତ ନାଇଁ, ମହତ୍ ନାଇଁ, କପଡ଼ା ନାଇଁ, ଲତା ନାଇଁ, ହେନ୍ତା କଥା କହିସି ରେ ବେଶର୍ମି। କପଡ଼ା ନାଇଁ, ଲତା ନାଇଁ, ତମେ ଦେଖୁଛ, ଇଟା ମୁଇଁ ନଙ୍ଗଲା ହେଇଛେ। କଥା ଶୁଣ। କପଡ଼ା ନାଇଁ, ଲତା ନାଇଁ। ଇ କଥା କହବା ଲାଗି ମୋର୍ ଘରକେ ଆସି। ଇ କଥା ମୁଇଁ କହବା ଲାଗି ଆସିଛେ। ଆଗୋ ଶ୍ରୀକୃଷ୍ଣ ତନ୍ତେ ମୋର୍ ମାନ୍ୟ ଭଣଞ୍ଜା, ହେଟା ମୋର୍ ଭଣଞ୍ଜା, ସିଧା ସିଧା ଭାଗ, ବେଶର୍ମି ଅରତ। ମକର ସାଙ୍ଗ ଆସିଛନ୍ ଯେ ଭଲ୍ କଥା ବୋଧେ, ଭଲ୍ ବାର୍ତ୍ତା ଟିକେ, ପୁରାଣ ଶାସ୍ତ୍ର କଥା ହେଲେ ପଚରାତେ। ବେଶର୍ମି, କଥା କେନ୍ତା କେନ୍ ପିଲାର କଥା କହି ଆସିଛେ। ହନୁମାନ ଗୋ, ହନୁମାନ ବାହାରୁଛେ ପର୍ବତ ଟା। ଦେଖବି, ହନୁମାନ ବାହାରୁଛେ ପର୍ବତ। ଆରେ, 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 ବସବା। ଓ, ବସବା। ଆରେ, ଗୀତ ଶୁନବା, ମୁଇଁ ଗୀତ ଗାଏ। ନାଇଁ, ହନୁମାନ ବାହାରୁଛେ କେ ପର୍ବତ। ନାଇଁ ବସେ। ଧର୍ମି ଆରେ ତା ଝାଡ଼ି ଦେମି ଆରେ ତା ଝାଡ଼ି ଦେମି। ତାର ସୁଗେ ଟ୍ରକ୍ କରି ବସି ଯିବା। ମତେ ମାରବା ଲାଗି? ହଁ, ତା ମାରି ଦେବି ଆରେ, ଇ ବାଟୁ ମାରି ଦେବି। ନେ ଗୋ, ଏ। ହେ ତୋର ମକର କେ ତ ମାରି ଦେଇକି ଠେସି ଯେ ଯାହା ବି କର। ମାରବି ବୋଲିକରି ଆଣିଛେ। ତୋର ଜୀବନ କେ କାଁ ହାରବୁ ପୁତା? ଏକ, ଦୁଇ କେ ଦୁଇ ମରିଯିମୁ, କେସ୍ ପତର ନାଇଁ। ଯେ ତୋର ଛୁଆ ମାନେ ତ ଦେଖୁଛତ ନା। କିଛି ନାଇଁ, 5 କ୍ଲାସ ପଢଲେ ନା, ଡର ନାଇଁ ନା। ଆଗୋ ହେ ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ। ଏ, ମାନ୍ୟ ଭଞ୍ଜା, ନିଜର ଭଞ୍ଜା ପରେ। ଏ, ପଥର ରଖି କରି କଥାବାର୍ତ୍ତା ହିଅ। ବେଶର୍ମି। ରାଡ କେ ତ ଚୁସ୍ତ ନାଇଁ, ଏକଡ଼େ ଗେଲତେ ଇଏ ରୋ। ପଥର ରଖିକରି ଆସବ ଯା, କଥା ହେମା। ରଖିନି ନା, ଆମେ ହିନ୍ଦୀ ନେଇସି। କେନ ରଖିଲ? ଆମର ବାକସ। ମନ୍ତ୍ର ପଢିକି ରଖିଦେଲା। ବୋଇଲେ ତାର ଘର ବାଲା କିନି ଆଜ୍ଞା ଟିକେ ଖର୍ଚ୍ଚା ବାର୍ଚ୍ଚା କରିଦେସନ୍ ବୋଲି ଭିତରେ ରଖିଦେସି। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଞ୍ଜା। ଶୁଣିଥା ମାନ୍ୟ ଭଣଞ୍ଜା। ଆର୍ ତାଙ୍କର ନାମେ କହି ନାଇଁ ପାଉଲ ଜାତି ଜୁତି, ତୁ ଅଟେ ବଡ଼ ସିଆଣି। ଏ ମା ନ ଜାଣି କଣ ଗୋ କହିଥିବେ ପୁଣି ଦୂତୀକେ ଗୋ। ତୋର ତ ମନେ କର୍ମ ବିଚାର। ଲାଜ୍ ସରମ୍, ଲାଜ୍ ସରମ୍ ଥିଲେ ତ ହେନ୍ତା ନି ଚମକତ। ବେଶର୍ମି। ଗପ କରି କରି ଆମେ କରବି। ସାଜନୀ ରେ, ଇଟାକେ ଭରି ଦେଲା ବୁଝିଲା କି? ଏ ଧର ତମର ଇଟା। ଏ, ମୋର ଯେ ତିନି ରଖ। ଏଡ଼କି ପିଲା ଗୋଟେ ଯଦି ମତେ ହେଇଯାତା ବେଲେ ଗୋ। କ୍ରିକେଟ ଖେଲାନ୍ତି ଖେଲତି। ପିଲା ଛୁଆକେ ଲୋକ୍ ଏନ୍ତା ଖେଲୁଥି। ହଁ, ନାଇଁ ଖେଲବା କେ ମା, ତାର ପେଣ୍ଠାକେ ଧରିକରି ଏନ୍ତା, ଏନ୍ତା ନି ଉଡ଼ାସତ। ଉଡ଼ାସତ, ଉଡ଼ାସତ, ଉଡ଼ାସତ। ପେଣ୍ଠା କେନ୍ତି ତାର ଉଡ଼ାସତ। ଆରେ ଏ ମକର। କାଁ ତୁମକୁ ଲାଜ ସରମ ଲାଗୁଛେ କି ନାଇଁ, ହେ କଥା କହୁଛେ? କେନ୍ତା ତମେ ଲାଜ ବୋଲୁଛ? ମୁଇଁ କେନ୍ତି ଲାଗି ଘିଚି ହଉଛେ କି ସ୍ୱୟଂ ନାରାୟଣ ସେ କୃଷ୍ଣ ଏ, ନାଇଁ କେଁ ଗୋ? କୃଷ୍ଣ ହୋ କି ନି ହୋ? ସେ ପିଲା ଗୋ, ତାର କିଛି ଅଭାବ ନାଇଁ, ବୁଝିପାରଲ? କାଇଟା ରଖିଛେ? କାଁଟା ରଖିଛେ? ଏ ଘର ଅଛେ, ଦ୍ୱାର ଅଛେ, ଜମିନ ଅଛେ, ବାଡ଼ି ଅଛେ, ଖେତ ଅଛେ, ଖଲା ଅଛେ। ଏନ୍ତି ଗିଆ ଦାମର କେ କିଏ ପଚରଉଛେ? ଏ ବୋବା, ବୋବା ଗିଆ ବିଲ ଅଛେ। ହେ ଘରେ? ହଁ, ଆର 12 ଲିଟର, 13 ଲିଟର ଦିନ କେ ଗୁରସ୍। 12 ଟିନ୍, 13 ଟିନ୍ ବୋ। ହଁ, ଟିନ୍ ଗୁରସ୍ ବିକୁଛନ୍। ଆର ଗିଆ ମାନଙ୍କର ତାଙ୍କର ଗୁଟେ ଗୁଟେ ଘରା ଦେଖିଦବ ବୋଲେ, ଏ ବୋବା, ବୋବାଟା ଦୁଧାଳି ମାନେ। ହେନ୍ତି ଭୁକେ ସୁତେ ନାଇଁ ମନେ। ହେ ଦୂତୀ ଜାଣିଥା ରେ, ଆରେ ପର ପିରତି ବିଷ ପିତା ବୋଲେ। ବିଷମ। ତୋର ପହଲା କଥା ଉତରି ଗଲା ଗୋ। ଆଗୋ ହେ ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ଯାହାର ତମେ ଯେନ୍ତା ରେ ମକର, ତମେ ବେଲ କନ ଥିବ। ସେ ତ ହୋଇଲା ରହି ପାଷାଣ, ସେ ତ ହୋଇଲା ରହି ପାଷାଣ, ଦୂତୀ ଜାଣିଥା ରେ, ପର ପ୍ରିୟତିନି ସମ। ଆଇଲା ବେଲେ ଗୁଟେ ପଦ୍ କହିଥିଲି ଆଜ୍ଞା, ପଚରିଥିଲେ ଯେ। କାଁ ବୋଲି? ହେ ଅହଲ୍ୟା ନାରୀ। ହଁ। ପର ପିରତି କରିଥିଲେ। ଆଚ୍ଛା। ବୋଲିକରି ଗୌତମ ଋଷିଙ୍କର ଶାପରେ ପଥର ହେଇଯାଇଥିଲେ ରେ, ବେଶର୍ମି ଅଲାଜୁକ ଯେ। ହଁ। ଶୁଣୁଥ। ଆଚ୍ଛା। ଆଗୋ ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ଅଟେ ତା ନିଜ ପତି ରେ, ଜାଣିଥା ଦୂତୀ। ତାର ତ କେବେ ନେଇ ହେଲା ମରଣ, ତାର ତ କେବେ ନେଇ ହେଲା ମରଣ। ଦୂତୀ ଜାଣିଥା ରେ, ପର ପିରତି ବିଷମ। ଦେଖ, ଦରବାରୁ ପୁରା କୁକୁରା ପଟା ବାହାରଲା ବେଲେ ବୋହରେ ଦେବା, ସୋରେ ବାବାର କେ ଗୁଟେ ବାହାର କରିଦେଲା, ଡାଙ୍ଗ ମାରି ହେଇଯାଉଛି। ହେଥିଲାଗି ମୁହଁ ଶୁଖି ଦେଖ, ମୁଇଁ କଥା ପଦା କୁହେନି ଯେ ହେଲ୍ପି ହେଇଛେ। ଆରେ, ଅଲାଜୁକ ଯେନ୍ ବେଶ। ହେଁ? ଜଳନ୍ଧର ବୋଲି ଜଣେ ଦାନବ ଥିଲେ। ଆଚ୍ଛା। ଜଳନ୍ଧର ଦାନବ ଅନ୍ୟାୟ ଅତ୍ୟାଚାର କରୁଥିଲେ। ହଁ। ତ ଅନ୍ୟାୟ ଅତ୍ୟାଚାରକେ ସହି ନାଇଁ ପାଇଲେ ଦେବଗଣ। ଆଚ୍ଛା। ଆଉ ସାଙ୍ଗେ ସାଙ୍ଗେ ନାରଦ ମହର୍ଷି ପହଞ୍ଚି ଯାଇଛନ୍ ଜଳନ୍ଧର ପାସକୁ। ଆଚ୍ଛା, ଆଚ୍ଛା। ତୁମେ ହଉଛ ଜଳନ୍ଧର। ହଁ, ଜଳନ୍ଧର। ଆଉ ମୁଇଁ ହଉଛେ ନାରଦ। ନାରଦ। ବାବୁ ଜଳନ୍ଧର। ହଁ, କହ ବାବା। ତମର ଥୁତନା। ଏ ଜଳନ୍ଧର ବବା ବୋଲବା। ନାରଦ କେ କାଁ ବୋଲବେ? ସବୁ ଲୋକ ତ ବବା କକା ନା, ସେ ତ ଗୁଟେ ଖେଲ ଖେଲାବା ଲୋକ। ପ୍ରଭୁ, ଜଳନ୍ଧର, ତୋର ପାଖରେ ସବୁ ଜିନିଷ ଅଛେ ବୋଲି ଅନ୍ୟାୟ ଅତ୍ୟାଚାର କରୁଛେ। ମନେ ରଖିଥା, ତୋର ପାଖରେ ଗୁଟେ ଜିନିଷ ନାଇଁନ। ପାର୍ବତୀଙ୍କର ପରି ସୁନ୍ଦରୀ ସ୍ତ୍ରୀଟେ ତୋର ପାଖରେ ନାଇଁନ ବୋଲିକରି ନାରଦ ମହର୍ଷି ଜଳନ୍ଧରକେ ହୁଚୁଚେ ଦେଇଛନ୍। ଆଚ୍ଛା, ଆଚ୍ଛା। ତ ନାରଦ ମହର୍ଷି କଥା ଶୁଣିକରି ଜଳନ୍ଧର ପାର୍ବତୀକୁ ହରଣ କରିବା ପାଇଁ କୈଳାସପୁରକେ ଯାଇଛି। ହଁ। ହେ, ହେ, ଜଳନ୍ଧର ସାହସ ଦେଖ। ସାହସ ଦେଖ, ପର ସ୍ତ୍ରୀ କେ। ଆଗୋ ପାର୍ବତୀ ପତି ପ୍ରଭୁ ପଞ୍ଚାନନ। ସତ୍ୟ ସଙ୍ଗେ ଦିନେ କଲେ ତରଣ ରେ ମା, କଲେ ତରଣ। ମହାଦେବ ମାରିଦେବି ଆଜି ଜଳନ୍ଧର, ତୋର ନିସ୍ତାର ନାଇଁ। ତୁଇ ଲୋକର କଥା ଧରିକରି ତୁଇ ପାର୍ବତୀକୁ ନେବା ପାଇଁ ଆସିଛୁ? ତ୍ରିଶୂଳ ଧରିକରି ଜଳନ୍ଧର ସଙ୍ଗେ ଯୁଦ୍ଧ କଲେ। ବର୍ଷ ବର୍ଷ ବିତିଗଲା, ଜଳନ୍ଧରକେ ହରେଇ ନାଇଁ ପାରୁଛନ୍। ନା, ନା ରେ, ନା ରେ, ନା ରେ, ନା, ନା ରେ, ନା ରେ। ବର୍ଷ ବର୍ଷ ବିତି ଯାଉଛି। ଜଳନ୍ଧର ଏତେ ଶକ୍ତି ଥିଲା ଯେ ଜଳନ୍ଧରକେ ମହାଦେବ ମାରି ନାଇଁ ପାରୁଥିଲେ। ଆଚ୍ଛା। ମହାଦେବଙ୍କୁ ମଧ୍ୟ ଜଳନ୍ଧର ମାରି ନାଇଁ ପାରୁଥିଲେ। ଚୁଟି ଚୁଟାକେ ଚିପକି ଥିଲେ। କିହେ କାହା ଠାରୁ କମ ନାଇଁ ନ। କାହାର ବି ମୃତ୍ୟୁ ନାଇଁ ହୋତେ। ଦୁଇ କେ ଦୁଇ ନାଇଁ ମରୁଥି। କିହେ ନାଇଁ ମରୁଥି। ମୁଖେ ଯଦି ଏକ ଦୁଇ ଦିନ ନୁ ଯଦି ଫୁନ୍ ଫୁନା ଲଗେଇ ଦେଇଥିତେ, ଦୁଇ କେ ଦୁଇ ପୁରା ଜୀବନ ଉଡ଼େଇ ଦେଇଥିତି। ମହାଦେବଙ୍କୁ ତୁମେ ମାରୁଛ? ମାର ବେଲେ ମାରି ନାଇଁ। ଜଳନ୍ଧରକେ ତୁମେ ମାରୁଛ? ଜଳନ୍ଧର ପାଦ ତଲେ ପରେ 33 କୋଟି ଦେବତା ଖଟୁଥିଲେ। ଦେବତା? ନମସ୍କାର। ଦାଦା, ଭୁଲ ହେଇଗଲା ରେ। କାଏଁ ଯେ ଦୁଇ ଲୋକର ମୃତ୍ୟୁ ନାଇଁ ହୋତି ଜାଣିଛ? କେନ୍ତା? ଆଗୋ ସତୀତ୍ୱ ବଳରେ ଦୁହେଁ ବଳିଆର। ଆଚ୍ଛା। ସତୀତ୍ୱ ବଳରେ ଦୁହେଁ ବଳିଆର। ତାର ତ କେବେ ନାଇଁ ହେଲା ମରଣ। ତାର ତ କେବେ ନାଇଁ ହେଲା ମରଣ। ଦୂତୀ ଜାଣିଥା ରେ, ପର ପିରତି ବିଷମ। ଛୁଆ ଅଛି, ଏଡ଼େ, ଏଡ଼େ। ବଡ଼ ଚାଖିବାଲି ରେ, ଚାଖିବାଲି। ସ୍ତ୍ରୀ ଥିଲେ ବୋଲି ମହାଦେବଙ୍କୁ ଜଳନ୍ଧର କିଛି ନାଇଁ କରି ପାରୁଥି। ଆଚ୍ଛା। ମା ବୃନ୍ଦାବତୀ ସତୀ ଥିଲେ ବୋଲିକରି ଜଳନ୍ଧରକେ ମହାଦେବ ମାରି ନାଇଁ ପାରୁଥି। ଆଜିକାଲି କଲିଯୁଗରେ ମା, ଭଉଣୀ, ଆମେ ସମସ୍ତେ ନାରୀ ଜାତି ଅଳ୍ପ କାଳରେ ବିଧବା ହେଇଯାଏସି। କେନ୍ ଜାଣିଛ? କେନ୍ତା? ଏ ମାଟା ଜାଦା ମସଲା ଖାଉଛନ୍। ହଏ, ମସଲା ଖାଇଲେ ବିଧବା ହେବେ, କଥା ଶୁଣ। ମସଲା। ଗୁଟେ ନାରୀ ସୂର୍ଯ୍ୟ ଉଦବାର ଆଗରୁ ଯଦି ନେଇ ଉଠବା, ବୋଇଲେ ସେ ବିଧବା ହେବାର କାରଣ ଥିସି। ଆଚ୍ଛା, ଆଚ୍ଛା। ସୂର୍ଯ୍ୟ ଉଦବା ଆଗରୁ ଗୁଟେ ନାରୀ ଜାତି ଉଠି ଯାଇକରି ଘର ଦୁଆର ସଫା କରବାର କଥା। ବୁଝିପାରୁଛ? ଏ ମା, ପିଲା ଛୁଆର ଜଞ୍ଜାଲ ଥି କେନ୍ ଆର୍ ଉଠୁଛେ କିରେ ମଗର ଶୀତେ ଜାଡ଼େ। ମୁଇଁ ନେଇ ଉଠେ ନା, ଦୁଇ କେ ଦୁଇ ଲଟକି ଦିତିଛ ଉପରେ ଯେ ଉଠଲେ କର ଶୁଇଛେ ଆର୍ ବେଲ୍ ଉଠଲେ ମୋର୍ ଶାଶ ସବୁ କରସନ୍ ନା। ହେରେ, ହେରେ, ଟୁକେଲ ଲୋକ, ଚଲ। ବେଲ୍ ଚିତିଆ କରି ଉଠଲେ ବାଟ। ସୂର୍ଯ୍ୟ ନେଇ ଉଦବାର ଆଗରୁ ନାରୀ ଜାତି ଉଠବାର କଥା। 2 ନମ୍ବରରେ, ଏବେ ଉଠମି ପଛେ ବୁଆ। ଗୁଟେ ନାରୀ, ଗୁଟେ ସ୍ତ୍ରୀ ଲୋକ ନିଜର ସ୍ୱାମୀ ଥାଇକରି ଅନ୍ୟ ସ୍ୱାମୀ ସଙ୍ଗେ ସମ୍ପର୍କ ରଖଲେ ସାତ ଜନ୍ମ ପର୍ଯ୍ୟନ୍ତ ସେ ଅଳ୍ପ ଆୟୁଷରେ ବିଧବା ହେସନ୍, ଜାଣିଛ? ହଁ। ବୁଝିପାରୁଛ? ନାଇଁ, ବୁଝୁଛେ ମକର। ତୁମେ ହେ ପିଲାର କଥା କହୁଛ? ହେ ପିଲା କେନ୍ତା ପିଲା ତୁମେ ଜାଣିଛ? ଏ ମା ଗୋ, ଏ ମା ଗୋ, ଏ ମା ଗୋ, ଇ ପରା ଲୋକେ ପଚର ଗୋ, ପିଲାକେ କିଏ ଦୋଷୀ କେଁ ଯେ? ଯେନ୍ ବାଟେ ଗଲେ ସେ ବାଟେ ସୁତରେ ସୁତରେ ସି ଭଗବାନ ଗୁଟେ କାମ କଲା, ଆର୍ କରି ନେଇ ଜାନଲା। କାଏ କାମ କଲା? ଭଗବାନ ସିଂ ଦିଟା ନେଇ ଦି, ଆର୍ ଲେଞ୍ଜ ଗୁଟେ ନେଇ ଦି, ନେଲେ ପିଲା ଗୋବର ହଗୁଛେ, ଗୋବର, ଗୋବର। ଏ ମା। ଗୋମାତା ଏ। ନେ ଗୋମାତା ନେ ଗୋ। ଗୋମାତା। ପିଲା ଖସି ହଗୁଛେ ବଏଲା ଖବର ଶୁନଲା କେ। ଗଲା ବର୍ଷ ଆମର ଧାନ ଟିକେ କମି ଗଲା ଯେ, ଇ ବର୍ଷ ଦାନା ଦେନି ଆର୍ 8 ଦିନ ହଗେଇ ଦେନି ପିଲାକେ ଯେ ଇ ବର୍ଷ ଧାନ ବଲବୁ କେ। ତାର ମା ଗଲା ମାସର 22 ତାରିଖ ଧାନ କାଟି ସମଲା ଡୁଲିକେ ଯେ ରେ ମକର ନେଇ ବାହାରବା ନା। ଖାଲି କାଟୁଛେ। କାଟୁଛେ। ଲୋକର କଥାକେ ତୁମେ ଖୁବ୍ ଧରସ ନାଇଁ? ଲୋକର କଥା ମୁଇଁ ନାଇଁ ଧରେ ରେ ମକର। ଆଗୋ ଏଣେ କପଟି ଆମର କପଟ କଲେ। ଜଳନ୍ଧର ବେଶ ନିଜେ ଧଇଲେ ବୃନ୍ଦାବତୀ ହରିଲେ। ଭଗବାନ ବିଷ୍ଣୁ ଚିନ୍ତା କଲେ, ଜଳନ୍ଧର ଆଉ କାହାର ହସ୍ତରେ ତାର ମୃତ୍ୟୁ ନାଇଁ ନା। କାଏଁ ଯେ ମୃତ୍ୟୁ ନାଇଁ ନା? ତା ସ୍ତ୍ରୀ ବୃନ୍ଦାବତୀ ଗୁଟେ ସତୀ ପତିବ୍ରତା ନାରୀ ଥିଲା। ଇ ପତିବ୍ରତା ନାରୀ ଥିବାର ପର୍ଯ୍ୟନ୍ତ ଜଳନ୍ଧରକେ କିହେ ମାରି ନାଇଁ ପାରନ୍ ବୋଲିକରି ଜଳନ୍ଧରକେ ମାରବା ପାଇଁ ବିଷ୍ଣୁ କାଣା କଲେ? କାଣା କଲେ? ଦୁଇଟା ଅବତାର ଧାରଣ କଲେ। କାକେ ଅବତାର? ଗୁଟେ ଅବତାରେ ଜଳନ୍ଧର ବିଷ୍ଣୁ ଅବତାରେ ଯୁଦ୍ଧ କରୁଛନ୍ ଜଳନ୍ଧର ସଙ୍ଗେ। ଆଚ୍ଛା। ଆଉ ଗୁଟେ ଅବତାର ଜଳନ୍ଧର ରୂପ ଧାରଣ କଲେ। ହଁ, ହଁ। ଆଉ ଜଳନ୍ଧରଙ୍କର ପତ୍ନୀ ବୃନ୍ଦାବତୀ ସଙ୍ଗେ ରମଣ କଲେ। ଆଚ୍ଛା। ଯେନ୍ ଦିନ ବୃନ୍ଦାବତୀ ଅନ୍ୟ ପୁରୁଷ ଭଗବାନ ବିଷ୍ଣୁଙ୍କର ସଙ୍ଗତରେ ରମଣ କଲେ, ଆଗ ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ଇଟା ପର ପୀରତିର ଗୁଣ, ଇଟା ପର ପୀରତିର ଗୁଣ। ଦୂତୀ ଜାଣିଥାରେ, ହେ ପର ପୀରତି। ଯିଏ ହେ ବୃନ୍ଦାବତୀ ପର ପୀରତି କରିଥିଲା ବୋଲି ତାର ସ୍ୱାମୀର ପ୍ରାଣ ଚାଲିଗଲା। ଆଜି ଏତେ ଦିନ, କାହିଁ ଦିନ ଏକୋଇଶିଆ ସରିଲା। ଆଜି ତମର ବେଞ୍ଜାରେନ ଦଣ୍ଡ ନୃତ୍ୟ ଆଜି ଡାକିଛନ୍। କାଏଁ ଯେ ଡାକିଛନ୍ ଜାଣିଛ? ଶାସ୍ତ୍ର ମତରେ ଶୁନମୁ, ଭଲ ଜ୍ଞାନ ବୁଦ୍ଧି କରବେ, ସବୁ ଗାନା ଫାନା। ଦଣ୍ଡ ଦେଖମୁ। ଦଣ୍ଡ ଦେଖମୁ ବୋଲେ ଡାକିଛନ୍ ବିଚାରି। କିଛି ପୁରାଣ କଥା ଶୁନମୁ, ପୁରାଣ ଶାସ୍ତ୍ର କଥା ଶୁନମୁ ବୋଲିକରି ମା ଭଉଣୀ ସମସ୍ତେ ଇହାଦେ ପର୍ଯ୍ୟନ୍ତ ବସିଛନ୍। ଇ ତୁମେ ହେ କଥା ମାନେ କହୁଛ ଯେ ତୁମ ଠାରୁ ଆମର ମା ଭଉଣୀ କାଏଁ ଶିକ୍ଷା ପାଇବେ? ଏ ବେଶର୍ମି, ଅଲାଜୁକ ଜ୍ଞାନ, ପୁଅ ଖାଇ, ଝି ଖାଇ, ହାତ ଗୋଡ଼ ଖାଇ, ନହେଲେ, ନହେଲେ। ଏ, ଜାନି କରି, ଆମ୍ ଜାନି କରି। ମତେ ହାତ ଗୋଡ଼ ଖାଇ ରାଣୀ ବଲସି, ପୁଅ ଖାଇ ତ। ତୋର ପୁଅ ଖାଇବୁ, ତୋର ଝି ଖାଇବୁ, ତୋର ବାବୁ ଖାଇବୁ, ଏ ହାତ ଗୋଡ଼ ଖାଇ, ଏ କୁବି ଖାଇ, ଏ ଆଲୁ ଖାଇ, ଏ ବଡ଼ି ଖାଇ, ଏ ଚିଙ୍ଗରି ଖାଇ, ଏ ମୂଲା ଖାଇ, ଏ ସାଧାଲ ଖାଇ, ଏ ବାଜିଦା ଖାଇ, ଏ ଦର୍ପଣ ଖାଇ, ଏ ଦର୍ପଣ ଖାଇ, ଏ ଦର୍ପଣ ଖାଇ, ଗାଡ଼ି ଲାଗଲା ନା ବଲ, ଗାଡ଼ି ଲାଗଲା ନା ବଲ, ଗାଡ଼ି ଲାଗଲା ନା ବଲ। ଅରେ, ୟୁ ମକେ ତୁଇ ଛାଡ଼, ତୁଇ ମକେ ଛାଡ଼। ଇ ମା ମାଇଜି, ଦେଖ ତ କେତେ ପ୍ରକାର ଗେଲ ଶିଖିଛେ ଯେ ଭାଇ ଖାଇ। ମା ମାଉସୀ ଗୋ, ମୋର୍ କଥା ଘେନ। ପୁଡ଼ିଆ ଖଣ୍ଡେ ମାଙ୍ଗନି ରେ ଖାଇବୁ। ହେ ପର ପିରତିରେ ନାଇଁ ଦେବ ମନ ଗୋ ମା, ନାଇଁ ଦେବ ମନ। ତୁମେ ଲୋକର ଲାଗି ମୁନୁଷ ଖୁଞ୍ଜି ଦେଇଛ, ତୁମେ କେତେଟା ମୁନୁଷ କରିଛ? ତିନଟା ମୁନୁଷ କରିଛେଁ ଇ ଜୀବନ ଥି। କେନ୍ଟା? ପଲାଲେ ନା ସବୁ। କିରା ହେଇକରି ମରିଯିବ, କିରା ହେଇଯିବ। ମୁଇଁ ତ ରେ ମକର ଭଗବାନକେ ଜପୁଛେଁ, ତିନ ତିନଟା ମୁନୁଷ କନି, ପିଲା ଛୁଆ ନାଇଁ ହେଲା। ହେ ଭଗବାନ ପ୍ରଭୁ, ଏ ମକେ କିରା ଗୁଟେ ବି ହଉ ବୋଲଛେ। ବା। କିରା ଗୁଟେ ହେବା ଯେ, ଏ ମା ବୁ ଦେ ବଲବା। ମୁଁ ନାଇଁ ମାଗଲେ ବି ତ ଥିବାର ସୁଖ ଭୋଗ ଥିବା। ଇ ଶିଶୁ ମନ୍ଦିର ପଢି ଯିବା। ନାଇଁ ଗଲେ ବି ନାଇଁ ଯୋ ମା, କୁନା ବେଡ଼ା। ମା ମାଉସୀକୁ ମୁଇଁ କରେ ଜୁହାର। ଛନକର ସୁଖ ଲାଗି ନାଇଁ ହେବ କାତର ଗୋ ମା, ନାଇଁ ହେବ କାତର। ଇଟା ଭାବିଲେ ଖିଚେ ବିପିନ, ଇଟା ଭାବିଲେ ଖିଚେ ବିପିନ। ଦୁତି ଜାଣିଥା ରେ, ପର ପିରତି ବିଷମ। ଆଜି ଯେନ୍ କଥା କହେଲ, ଆଜି କହିଦେଲ, କହିଦେଲ, ଭୁଲ ହେଇଗଲା। ଆର୍ ଦିନେ ଏନ୍ତା କଥା ନାଇଁ କହ। ମୁଇଁ ହେଲେ କେଁ କଥା କହୁଛେଁ, ହୋଏ ଗୋ ଏ ଶ୍ୟାମ, ତୁଇ ହେଲେ କହ। ଇ ମତେ ନାଇଁ କହ, ନାଇଁ କହ। କଳା କାହ୍ନୁର ଗୁଣ ଚନ୍ଦନ। ଇ କଳା କାହ୍ନୁର ଗୁଣ ଚନ୍ଦନ। ଏ ମତେ ନାଇଁ କହ, ନାଇଁ କହ, କଳା କାହ୍ନୁର ଗୁଣ ଚନ୍ଦନ, କଳା କାହ୍ନୁର ଗୁଣ ଚନ୍ଦନ। ଯାଇଥିଲି ଯମୁନା ପାଣି, ଘିଚି ନେଲା ପନତ କାଣି, ମୋର ପନତ କାଣି। କାଣା ମନେ କଲେ, କାଣା ମନେ କଲେ? ହେ ପର ସ୍ତ୍ରୀ, ପର ଯୁବତୀକେ ଦେଖିଲେ ହେ ପିଲା ସହି ନାଇଁ ପାରେନ, ପନତ କାଣିକେ ପର, ପର, ପର ଘିଚି ନେଇ ଯାଉଛି। ଓଏ ଗୋ ମା, ବୟସେନ ଗୁଟେ ଚାଲବାରଟା, ଝିଆସେନ ଗୁଟେ ଚାଲବାରଟା, ଅଲଗା ଅଲଗା କାମେ। ଆଚ୍ଛା। ଯମୁନାକେ ପେନ୍ ଯିବ ଯେ କଲେ ସୁନ୍ଦର ପ୍ରକାରେ ବୁଆସେନ ଟୁକେଲ ଚାଲି। କେନ୍ତା କରି ଚାଲବା? ପିଲାକେ ଦେଖିଦେଲା, କେତେ ଅଲା ମୁଡ଼ି ଦେଇଦେଲା ଗୋ ମା, ମୁଇଁ ଝରକା ନୁ ଦେଖୁଥିଲି ଆରୁ ତାର ହାତକେ ଏନ୍ତା ମଲକେ ଦଉଥିଲା ଗୋ। ଏ, ମୁଇଁ ତ ଚମକୁ ମାଝି ନା। ପନତ ଟିକେ ଠଟେ ହେଲା କେ ମୋର ପନତକେ ଧରଲା, ଘିଚି ଦେଲା। ଠଟେ ହେଲା। ଯାଇଥିଲି ଯମୁନା ପାଣି, ଖିଚି ନେଲା ପନତ କାନି, ମୋର ପନତ କାନି। ବାଟେ ବସି କରି ମୁଠିଆ ଫଟେଇ ଦେଲା, ବାଟେ ବସି କରି ମୁଠିଆ ଫଟେଇ ଦେଲା। ଏ ଶାଶୁ ଠାନେ କଥା ଶୁନା କଲାନ, କଳା କାହ୍ନୁ ଗୁଣ ଚନ୍ଦନ। ଏ ମତେ ନାଇଁ କହ, ନାଇଁ କହ, କଳା କାହ୍ନୁର ଗୁଣ ଚନ୍ଦନ। ଏ ମକର, ଛୋଟ ଚଂସେ ଶ୍ୟାମ ଘନ, କିଏ ଶିଖାଲା ଇ ଚଲନ, କିଏ ଶିଖାଲା ଇ ଚଲନ। ପିଲା ପରେ ୟା ଏଡ଼କି ଅଛି। ଆଉ ହେ ପିଲା କାଣା ଜୁଆନ ହେଲେ ଯେ ଏନ୍ତେ କଥା। ଛୋଟ ଚଂସେ ଶ୍ୟାମ ଘନ। ଏଡ଼କି ପିଲାମାନେ ହେ କଥା ଜାନବା। ଏ ମା ଯେ। ମେରୁଦଣ୍ଡକେ ଦେଖିଦେବ ବୋଲେ। ଏ ମା, ଆଜକାଲ ପିଲାମାନକେ କିଏ ଶିଖାବାକେ ପଡୁଛେ ବୁଆ? ମୋର୍ ପିଲା ଗୋଟେ ୟା ଏଡ଼କି। ପ୍ୟାଣ୍ଟ ପିନ୍ଧଲେ ସାର୍ଟ ନି ପୁତା, ଆର୍ ସାର୍ଟ ପିନ୍ଧଲେ ପ୍ୟାଣ୍ଟ ନି। 20 ଟଙ୍କାର ଖାଏସି, ଟାଁଟେ ଟାଁଟ କରି 20 ଟଙ୍କାର ସକାଲେ ଖାଏସି, ଆର୍ ସ୍କୁଲ ଯାରେ ବାବୁ ବୋଇଲେ ଝୋଲାକେ ଧରସି ଆର୍ ଛକ୍‌କେ ଭାଗି ଯାସି, ଝୋଲାକେ କେନେ ଫିକି ଦେସି। ଆର୍ ଏବେ ଡ୍ୟାନ୍ସ ଶିଖୁଛେ କେନୁ ଡ୍ୟାନ୍ସ। କେନ୍ ଡ୍ୟାନ୍ସ? ଏବେ ଇ ଇଂଲିଶ ଡ୍ୟାନ୍ସ ଶିଖୁଛେ କେନୁ। Why disco ଲାବେରି କୋଲାବେରି ଡିସ୍କୋ। ଏଟା କେନ୍ ଶିଖଉଛେ ପିଲା? ଏଟା ମୁଇଁ ପାଠ ପଢି ଯା ବୋଲୁଛେ, ତାକେ ଇଂଲିଶ। ଇ ହେ ମା, ହେ ପିଲା, ଆଜିକାଲି ପିଲାମାନେ ହେନ୍ତା ନା। ଶିଖାବାର୍ ନାଇଁ ପଡେ ହେ ପିଲାକେ ବି, ମୁଇଁ ବି ନାଇଁ ଶିଖି, କିଏ ବି କେନ୍ତା କରି ତାର୍ ତାର୍ ସପନି କର ସେ ଜାନଲା କି ଯେ ତାର୍ ତାର୍ ସେ ବରା ହେଇ। ସେ ବରା ହଉଛେ। ହେ ପିଲା ମୋର୍ ନାଁ ଖାଲି ଜପୁଛନ୍ ନା। ତମର୍ ନାଁ ଧରିଦେଲେ ତୋର ମକର ରାଧା, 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 ରାଧା। ଏଟା ତ ବେମାର ହେଇଛେ ବୋଲୁଥିଲେ, ୟା କାଲିର୍ କଥା। ସକାଳ 12 ବଜେ ମୋର୍ ମା ବୋଇଲା, "ଯା ରେ ବାବୁ, ଡାଲୁଆ କରିଛୁ, ଖେତ ବାଦ ବଲଦ ଦୁଇ ପଟ ନେ, ବୁଲେ ବୁଲା କରି ଆନବୁ" ବୋଇଲା। ଏ ତ ମୁଇଁ ଖୁରି କିନା ମାରିଥିଲି। ପଲି ନା ବସିଥିଲା ଆର୍ ଭୁସ୍ ଭାସ୍ କରି ଉଠଲା ଆର୍ ବୁଇଲକେ ତାର୍ ଲାଙ୍ଗ କେ ଆନକି ସୁତରଉଛେ। ସେ ବଲଦର ଲାଙ୍ଗ କେ ସୁତରଉଛେ, ଇଟା ରାଧାର ବେନି କେ ସୁତରଉଛେ ବୋଇଲା ଆରୁ। ନେ ରେ ବୋପା, କାଁ ହଉଛୁ ରେ ବନି ଯେ? ଇଟା କାଁ କରୁଛୁ ଗା? ଇଟା ମୋର୍ ରାଧାର ବେନି କେ ସୁତରଉଛେ। ଏନେ ଦେଖଲେ ଯେ ଭୁଇଁ ଲଡ଼ଲେ। ହେନ୍ତି ସବୁ ରାଧା ରାଧା ହଉଛେ। ସବୁ ବେଲେ ରେ ମକର ଯେତେବେଲେ ଦେଖିଥିଲେ ରାଧା, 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 ବକ୍, ବକ୍, ବକ୍। ତିନ୍ ଚାର୍ କି ଛୋଟ ଅଛନ୍ ସେ ଶ୍ୟାମ ଘନ, କିଏ ଶିଖାଲା ଇ ଚଲନ, କିଏ ଶିଖାଲା ଇ ଚଲନ। ବୋଲୁଥିଲା ରେ ମକର, ଇଟା ମୋର୍ ଖଞ୍ଜି ଦେଲେ। ବାଟେ ବସି କରି ମୁଠିଆ ପଟେଇ ଦେଲା, ବାଟେ ବସି କରି ମୁଠିଆ ପଟେଇ ଦେଲା। ଏ ଶାଶୁ ଠାନେ କଥା ଶୁନା ଗଲାନ, ଅଲା କାହ୍ନୁ ଗୁଣ ଚଲନ। ଏ ମତେ ନାଇଁ କହ, ନାଇଁ କହ, ସୁର ପିଲାର ଗୁଣ ଚଲନ। ଆମର କାଟା ବାନ୍ଧି। ସେ ପିଲାକେ କହବ, ପିଲା ଆମ ଘରକେ ଆସ। ନଥିବ ସୂରୁଜ, ନଥିବ ମହୀଧର, ଶୁଖି ଯାଇଥିବ ସପ୍ତସାଗର। ଏହି ସମୟରେ ଆସିବେ ସେ ଚକ୍ରଧର। ତୁମର ପିଲାକେ କହବ ଯେ ତୁମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦେଇଥିବେ, ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ତୁମର ମାଇକେ ଜଗି କରି ରହିବେ। 16ଟା ତାଲାକୁ ଯଦି ସେ ପିଲା ଗୋଟିଏ ଚାବିରେ ଖୋଲନ୍ତେ, ଘରକୁ ଆସନ୍ତେ, ଆଉ ସେ ପିଲାଙ୍କୁ ହଇ କି ବାପ ଧନ ମୋର କଳା କାହ୍ନୁ। ହଇ କି ରାଧା ମାଇ ଗୋ ରାଧା ମାଇ। ଇ ପାଦରେ ନୂପୁର, ନୂପୁରେ ଘୁଙ୍ଗୁର, ନୂପୁର ମୋର ରୁଣୁଝୁଣୁ। ଆସିବେ ମୋହନ, ମୋହିବେ ମୋ ମନ, ନୂପୁର ମୋ ରୁଣୁଝୁଣୁ। ହାୟ ହାୟ ରେ, ନୂପୁର ମୋ ରୁଣୁଝୁଣୁ। ପାଦରେ ନୂପୁର, ନୂପୁରେ ଘୁଙ୍ଗୁର, ପାଦରେ ନୂପୁର, ନୂପୁରେ ଘୁଙ୍ଗୁର, ନୂପୁର ମୋ ରୁଣୁଝୁଣୁ। ଆସିବେ ମୋହନ, ମୋହିବେ ମୋ ମନ, ନୂପୁର ଶୁଣୁ ଶୁଣୁ। ହାୟ ହାୟ ରେ, ନୂପୁର ମୋ ଶୁଣୁ ଶୁଣୁ। ହାୟ ହାୟ ରେ, ନୂପୁର ମୋ ରୁଣୁଝୁଣୁ। କଥାକୁ ଗୋ କହ ମୋହନ। ନୂପୁରେ ଘୁଙ୍ଗୁର, ଘୁଙ୍ଗୁରେ ନୂପୁର, ନୂପୁରେ ଘୁଙ୍ଗୁର, ଘୁଙ୍ଗୁରେ ନୂପୁର, ନୂପୁର ମୋର ରୁଣୁଝୁଣୁ। ଆସିବେ ମୋହନ, ମୋହିବେ ମୋ ମନ, ନୂପୁର ମୋ ଶୁଣୁ ଶୁଣୁ। ହାୟ ହାୟ ରେ, ନୂପୁର ମୋ ରୁଣୁଝୁଣୁ। ହଇ କି ବାପ ଧନ କଳାକାହ୍ନୁ। ହଇ କି ରାଧା ମାଇ। ଭଗବାନ ଶ୍ରୀକୃଷ୍ଣ ଯେନ୍ ପାଦରେ ନୂପୁର ବାନ୍ଧିଛନ୍। ହଁ, ହଁ। ହେ ନୂପୁର ସର୍ବପ୍ରଥମେ କେନୁ ଜନ୍ମ ହେଲା? ହଁ। ସେ ନୂପୁରକୁ ସର୍ବପ୍ରଥମେ କିଏ ଧାରଣ କରିଥିଲେ? ହଁ, ହଁ। ତୁମେ କାହାଠାରୁ ଆଣିଛ? ଆଉ ତୁମେ କେତେ ଦିନ ହେ ନୂପୁର ବାନ୍ଧିଛ? ସେ ନୂପୁରର ମାତା ପିତା କିଏ ଥିଲେ? ସେ ନୂପୁର କାହାର ବ୍ରହ୍ମରୁ ଜନ୍ମ ହେଲା? ହେଟା ଯାହାଟା ବି ହଉ। ହଁ, ନେଲେ ତାର ସବୁ କଥା କହ। ହଁ। ତ ହେ ନୂପୁର କେନୁ ଜନ୍ମ ହେଲା, ସେ କଥା ମତେ ଟିକେ ବୁଝେଇ। ଆରେ ତମକେ କିଏ ବାନ୍ଧି, ତମର ସେ ବାନ୍ଧି ହେଲ କି କିଏ ନେ ସେ ବାନ୍ଧି ଦେଲା, ହେ କଥା ଫେର କହ। ମାଇ ଗୋ। କେତେ ଲମ୍ବା ଲମ୍ବା। ଅତିଥି ହୋଇଲେ ନିରାଶ, ସକଳ ଧର୍ମ ହୁଏ ନାଶ। ଭଞ୍ଜା ଆଇଲେ ବୋଲି କମ ସେ କମ ଅତିଥି ଦେବ ଭବ ବୋଲିକରି ଆଲିଙ୍ଗନ କରି ଘରକେ ଟିକେ ନେଇଥିତ। ଇଟା କୁଲବୋହୂଙ୍କର ବ୍ୟବହାର? ଛି। ଛି ନାଇଁ। ତୁମର କାଇଁ ବ୍ୟବହାର? ତୁମେ ରାତି ବେଲେ ଆସିଛ ଯେ? ଭଞ୍ଜା ମାମୁଁ ଘରକେ ଯେତେବେଲେ ବି ଆସିଲେ। ତୁମର ତ ମାମୁଁ ଘର ଭାତ ଖିଆ ଲାଗି। ହଏ ଗୋ, ମୋର ମାମୁଁ ତ ଘର ବନାଲେ ରହିଲେ ନାଇଁ, କମାଲେ କଟଲେ ଖାଇଲେ ନାଇଁ। ଭଞ୍ଜା ଘର ତ ମାମୁଁ ନି ଖାଇବା ଯେ କିଏ ଖାଇବା? ଖାଏ ତ। ଦିନ ବେଲେ ଆସିଥିତ ବେଲେ ଖାଏ ତ, ରାତ ବେଲେ ଆସିଲେ ତ ହେଟା। ତମକୁ ଆର୍ ରାଏତ ଅଛେ ତେଲ୍ କେ ଗୋ ମାଇ? ଆର୍ କାଏଁ? ବଡ଼। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାଇ, ଚାପ ଜନ୍ମ ଅର୍ଥ ଦେବି ବୁଝାଇ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାଇ, ଚାପ ଜନ୍ମ ଅର୍ଥ ଗୋ ଦେବି ବୁଝାଇ। ଏକ ଦିନେ ପାର୍ବତୀ ଗଙ୍ଗାଧର ଅରଣ୍ୟ ନିମିଷେ ଯାଇ କଲେ ଶୃଙ୍ଗାର। ବାଘ ଛାଲ ତଲେ ଥିଲେ ବିଞ୍ଛାଇ, ବତାସ ଯୋଗେ ବାଘ ଛାଲ ଉଡ଼ିଗଲା। ମାଇ ଗୋ ବାସୁଆ ବୃଷଭ ଉପରେ ନେଣ ଢାଙ୍କିଲା। ବାଘ ଆସୁଅଛି ବୋଲିଣ ବୃଷଭ, ପଲାଏ ଶିବଙ୍କର ପାଶ ଛାଡ଼ନି ଗୋ। ପଲାଏ ଶିବଙ୍କର ପାଶ। ମାଇ ଗୋ, ଏକ ଦିନେ ପାର୍ବତୀ ଗଙ୍ଗାଧର, ଗଙ୍ଗାଧର କହିଲେ ଦେବଦେବ ମହାଦେବ, ଏବଂ ପାର୍ବତୀ ଗୁଟେ ଜାଗାରେ ବାଘ ଛାଲ ବିଞ୍ଛେଇ ଦେଇକରି ସେମାନେ ରତି ଶୃଙ୍ଗାରଟା କରୁଛନ୍। ଆଉ ଗୁଟେ ବାଘ ଛାଲ ଯେନ୍ ଉପରେ ରଖିଦେଇଥିଲେ, ବତାସ କହିଲେ ପବନ ବେଶୀ ଚଲିବାରୁ ସେ ବାଘ ଛାଲଟା ଉଡ଼ି ଉଡ଼ି କରି, ଉଡ଼ି ଉଡ଼ି କରି ବୃଷଭ ଯେନ୍ ଆଡ଼େ ଅଛନ୍ ଗୋ ମାଇ, ସିଆଡ଼େ ଉଡ଼ି ଉଡ଼ି କରି ଯାଉଛି। ତ ବାଘ ପଟେ ଏଇଟା ଆସୁଛେ ବୋଇଲେ, ଆଉ ହେ ମହାଦେବ ମତେ ରକ୍ଷା କର ପ୍ରଭୁ ବୋଲିକରି ଶିବଙ୍କର ପାଖକେ ବୃଷଭ ଦୌଡ଼ି ଯାଉଛନ୍। ବାଘ ଛାଲଟା ଉଡ଼ି ଗଲାକେ ବୃଷଭ ଡରି ଯାଉଛନ୍, ଏଇଟା ବାଘ ଆସୁଛେ। ବାଘ ଆସୁଛେ ବୋଲିକରି। ଆଗୋ ଦେଖିଣ ଶଙ୍କର ଉଠେ ତତ୍ପର ବୃଷଭ ଦେଖିବ ବୋଲି। ତ୍ରିକାଳଦର୍ଶୀ ହେଲେ ମହାଦେବ, ବୃଷଭ ଆସିକରି ଯଦି ସମ୍ଭୋଗ କରବାଟା ଦେଖିଦେବେ, ଆମକୁ ଅପମାନ କଥା ହେ। ଆଉ ଶିବ ଯେତେବେଳେ ଠିଆ ହେଇଗଲେ, ଶିବଙ୍କର ବ୍ରହ୍ମ ବାହାର ହୋଇ ବାଘ ଛାଲ ଉପରେ ପଡ଼ିଲା ଯାଇ। କଂସା ବର୍ଣ୍ଣେ ଟଳ ଟଳ ଦିଶଇ ଯେ ପାର୍ବତୀ ଦେଖିଲେ ଯାଇ। ପାର୍ବତୀ ଦେଲେକ ଶାପେ ଯେ କଂସା ବର୍ଣ୍ଣ ହୁଅ ତୁହି। ଆଗୋ ବିଶ୍ୱକର୍ମାଙ୍କୁ ଡକାଇ ଆଣିଲେ, ଘଣ୍ଟି ଘାଘୁଡ଼ିଟି ନିର୍ମାଣ କଲେ। ସଜନୀ ଗୋ। ଶିବ ଯେତେବେଲେ ଠିଆ ହେଇଗଲେ ଗୋ ମାଇ, ଶିବଙ୍କର ବ୍ରହ୍ମ ବାହାର ହୋଇକି ବାଘ ଛାଲ ଉପରେ ପଡ଼ିଗଲା। ହଁ, ହଁ। ତ ପାର୍ବତୀ ଯେତେବେଲେ ଯାଇକରି ଶିବଙ୍କର ବ୍ରହ୍ମକୁ ଦେଖିଦେଲେ, ଦେଖିଲେ। କଂସା ବର୍ଣ୍ଣ ପ୍ରାୟ ଦିଶୁଛେ। ଦିଶୁଛେ। ତୁଇ କଂସା ବର୍ଣ୍ଣ ହେଇଯା ବୋଇଲେ। ପାର୍ବତୀ ଅଭିଶାପ ଦେଲେ। ବିଶ୍ୱକର୍ମାଙ୍କୁ ଡକି ଆଣିକରି ପ୍ରଥମେ ଘଣ୍ଟି ଖାଉଡ଼ି ନିର୍ମାଣ କଲେ। ଆଚ୍ଛା, ଆଚ୍ଛା। ଆଉ ପ୍ରଥମେ ନନ୍ଦୀ କହିଲେ ବୃଷଭଙ୍କର ଗଳାରେ ଦେଇଥିଲେ। ଓହୋ ହୋ। ତ ସତ୍ୟ ଯୁଗରେ ସେଟା ବାନ୍ଧିଥିଲେ ବୋଲିକରି କଲି ଯୁଗେ ମଧ୍ୟ ଗାଏ ବୁଇଲ ମାନକେ ଦେଖବ ଘଣ୍ଟି ଗୋଟେ ଗୋଟେ ବାନ୍ଧସନ୍। ହଁ, ହଁ। ହେଟା ଚୋରନି ବୁଇଲ ମାନକେ ବାନ୍ଧସନ୍। ଆଗୋ ପାର୍ବତୀକୁ କହି ରଘୁ ରାଜା ନେଇଗଲା କେତେ ଦିନ ବହି। ଘଣ୍ଟ ଆଣିଲେ ପରଶୁରାମ ବୀର ଗୋ, ଆଉ ରହିଲା ଏକ ମାତ୍ର। ତାକୁ ଦ୍ରୋଣ ପାଶକୁ ନେଲେ। ଦ୍ରୋଣ ଠାରୁ ମୁହିଁ କୃଷ୍ଣ ଚାପ ପାଇ। ମାଇ ଗୋ, ପାର୍ବତୀକୁ କହିକରି ରଘୁ ରାଜା ନେଲେ। ରଘୁ ରାଜା ଠାରୁ କିଏ? ରଘୁ ରାଜା ଠାରୁ ପାଇଥିଲେ ପରଶୁରାମ। ପରଶୁରାମ। ଜାନୁ ଘଣ୍ଟି କରି କରି ଅଣ୍ଟାରେ ବାନ୍ଧି କରି ସେମାନେ ଭିକ୍ଷୁ ବନିଥିଲେ। ଭିକ୍ଷା ମାଗି ମାଗି। ଆଉ ପ୍ରଭୁଙ୍କର ଗାନ କରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ପରଶୁରାମଙ୍କର ଶିଷ୍ୟ ହେଲେ ଦ୍ରୋଣ। ଦ୍ରୋଣ। ଦ୍ରୋଣ ଠାରୁ କୃଷ୍ଣ ଚାପ ପାଇଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। କି ଦ୍ରୋଣ ଠାରୁ ମୁହିଁ ଗୋ କୃଷ୍ଣ ଚାପ ପାଇ। ହଁ, ହଁ। ନାଚେ ପଞ୍ଚ ସଖୀ ମେଲେ ରାଧା ମାଇ, ନାଚେ ପଞ୍ଚ ସଖୀ ମେଲେ। ଆଗୋ ଯଦି ତୁମ ମନେ ପରତେ ନାହିଁ, ଗୋପାଳ ଗାଲ ଦେଖିବ ଯାଇ। ଯାଇ। ଗୀତ ଜୟଦେବ କହି ଚାନ୍ଦ ମୁହିଁ, ଚାପ ଜନ୍ମ ଅର୍ଥ ଏହି। ଆଗୋ 45 ଦିନେ ଗୁଡ଼େ ନୂପୁର ବାନ୍ଧିଦେଲେ ମାତା ଚରଣେ ମୋର। ଯାହା ହାର ମୋର ବର୍ତ୍ତୁଳ ଅଛି, ଏତିକି ଦିନରେ ଗଳେ ପିନ୍ଧିଛି, ଦେଖ ଯାଇ ପଦ୍ମକଳ୍ପ। ଘଣ୍ଟି ଘାଗୁଡ଼ି ଏବଂ ଚାପ ଜନ୍ମଟା ଶିବଙ୍କର ବୀର୍ଯ୍ୟରୁ ଜନ୍ମ ହୋଇଥିଲା, ଯେନ୍ଟା କି ଗୋପାଳ ଓଗାଳ ପୁରାଣରେ ଅଛି। ଆଚ୍ଛା, ଆଚ୍ଛା। କିନ୍ତୁ କୃଷ୍ଣଙ୍କୁ ଚାପ ବାନ୍ଧି ଦେବାଟା ଇଟା ଅଛି ଗୋପଲୀଳାରେ। ଆଚ୍ଛା, ଆଚ୍ଛା। ଆଗୋ ଯଦି ତୁମ ମନେ ପରତେ ନାହିଁ, ଗୋପଲୀଳାକୁ ଦେଖିବ ଯାଇ। ଗୀତେ ବିବିସର କହି ପ୍ରାଣଧନ 67 ପୃଷ୍ଠା ପୁଣ। ମାଇ ଗୋ। ହଁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ମାଇ, ଯାହା ପଚାରିଲ ମାଇ ଦେଲି ବୁଝାଇ। ହଁ, କହଲ ବାପା, କହ। ମାଇ ଗୋ, ଦିଆକେ ବୋଲସନ୍ ଦିଆ, ଅଦିଆକେ ବୋଲସନ୍ ଦିଆ। କହ, କହ ଗୋ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ମାଇ, ପଚାରୁଛି ପ୍ରଶ୍ନ ଦେବ ବୁଝାଇ। ହଁ, କାଣା? ଆଗୋ ଚନ୍ଦ୍ରସେନା ରାଧା ବିବାହ ଚରିତ୍ର ସଭା ମଧ୍ୟେ ଦିଅ କହି ରାଧା ମାଇ। କି କରି ବିବାହ ହେଲେ ତହିଁ? ମାଇ ଗୋ, ତୁମେ ତ ବିବାହ ହେଇଛ, ବିବାହିତା ନାରୀ ଆଏ। ତ ଚନ୍ଦ୍ରସେନାକୁ ବିବାହ ହେଇଥିଲେ, ସେ ଚନ୍ଦ୍ରସେନା ବିବାହ ଚରିତ୍ର ଟିକେ କହ। ଇଟା ତୁମେ କେହି ଜାନଲ ଇଟା? ଆରେ ଡ୍ୟୁଟି। ଚଲନ ଛାଡ଼ି ଦେ ବାବୁ। ନନୀ ର। ହଁ, ହଁ। ହେ କ୍ରୋଧେ ରାଧିକା ବୋଲନ୍ତି ବାଣୀ ଗୋ, ପଚାରିଲ ଯେବେ ମୋ ବିବାହ ପୁଣି। ଆଗୋ ବୃଷଭାନୁ ବୋଲି ମୋ ନିଜ ତାତ। ଇ ଗୋପପୁରେ ତାଙ୍କ ଘର ମାତର, ଯେ ବରି ଆଣି ଚନ୍ଦ୍ରସେନା। ସେନା। ସୁରଭି ଯେ ଋଷି ଗୋବେ।